ହାଇ ଫ୍ରେଣ୍ଡସ୍, ଜୁହାର। ଆପଣମାନକୁ ସ୍ୱାଗତ କରୁଛୁ ଆମର୍ ଲକି ଲଭଲି ଓଡ଼ିଆ ବ୍ଲଗ୍‌କେ, ସମ୍ବଲପୁରୀ ବ୍ଲଗ୍‌କେ। ଆଜି ଆମେ ଯାଉଛୁଁ ବଜାର। ଦେଖୁନ୍, ଆଜି ଶନିବାର କିନି ଯେ ଆମର୍ ଖଡ଼ିଆର ମାର୍କେଟ ବନ୍ଦ। ତ ଆଜି ଶାଗ୍ ଡାଲ୍ ସବୁ ନି ମିଲେ ଇନେ, ଦୁକାନ ବଜାର ବନ୍ଦ, ଆର୍ ମିଲବା କେଁ? ହେଥିର୍ଲାଗି ଆମର୍ ଗାଁ ପାଖେ ନାଇଁ କିନି 3-4 କିଲୋମିଟର ପଡ଼୍ସି, ଗୁଟେ ବଜାର ବସ୍ସି, ଯେ କି ସାନ୍ ମହେଶ୍ୱର ସେ ଗାଁ ନାଁ, ସାନ୍ ମହେଶ୍ୱର ବଜାର ବସନ୍। ଇଟା ଆମେ ଆସିଥିନୁ। ଇନେ ବହୁତ ବଢ଼ିଆ ଷ୍ଟଲ୍ ମାନେ ଲାଗିଛେ, କପଡ଼ା କୁପଡ଼ି ଇଟା ମାନେ ବି ଭଲ୍ ସାମାନ ରଖିଛନ୍। ଆଉ ଇଟା ମୁଇଁ ଆଗେ ଆଗେ ଯାଉଥିନି, ବାବୁ ପଛେ ପଛେ ଆସୁଥିଲା, ଇଟା ଦେଖଉଥିଲା। ଆଉ ବଜାରକେ ଦେଖିକରି ପୁରା ଖୁସ୍ ହେଇଗନୁ। ସବୁ ସାମାନ ଥିଲା, ଯାହା ଯାହା ଗୁଟେ ଦରକାର, ଗୁଟେ ସପ୍ତାହନେ ଲୋକମାନଙ୍କୁ ପ୍ରାୟ ଯାହା ସାମାନ ଦରକାର, ସବୁ ଜିନିଷ୍ ଏକା ଥିଲା ଇନେ। ଆଉ ଗାଁ ଗହଳିର୍ ବଜାର ତ ଆପଣମାନକେ ଜାନିଥିବେ, ପୁରା ଭିଡ଼ ଭୁଡ଼ା ବି ଅଧିକ୍ ଥିଲା। ଆଉ ସାମାନ ବି ଯେନ୍ଟା କି ବାରିର ନେଚୁରାଲ୍ ସାମାନ, ଯେନ୍ଟା ବେର୍ ମାନେ ଲୋକମାନେ ନି କରସନ୍ କେଁ, ସେନରୁ ଭଲ୍ ସାମାନ, ପୁରା ନେଚୁରାଲ୍ ଫ୍ରେଶ୍ ସାମାନ ଆସି। ଆର୍ ଇଟା ନିଜର୍ ନିଜର୍ ଚାଷ୍ କଲା ସାମାନ ଏଖା, ଯେନ୍ଟା କି ଚାଷୀମାନେ ଯେନ୍ଟା କରସନ୍, ସେଟା ଏଖା ଇନକେ ଆନିକରି ବିକସନ୍। ଆଉ ଇ ଆଖର୍ ପାଖର୍ ସବୁ ଲୋକମାନେ ଇ ବଜାର ଉପରେ ନିର୍ଭର। ଆଉ ବଜାରଟା ଭଲ୍ ଜମସି, ତାର୍ ତୁନ୍ ଶାଗ୍ ରେଟ୍ ବି ଭଲ୍ ଦେସନ୍। ଆରୁ ଘରର୍ କମାଲାଟା ଯେନ୍ଟା କି ଖତ୍ ସାର୍ ବି ହେତ୍କି ନାଇଁ ଦିଅତ୍ କିନି, ଯେ ଖାଏବାର୍ ଲାଗି ବି ଭଲ୍ ଲାଗ୍ସି, ତାର୍ ଟେଷ୍ଟ ବି ଅଲଗା ଆଏସି। ଆଉ ଇଟା ମୁଇଁ ଭେଣି ବାଛୁଥିନି, ଭେଣି ନେମି ବୋଲିକରି। ଭେଣି ଭଲ୍ ଲାଗଲା, ଫ୍ରେଶ୍ ଲାଗଲା, ସେଥିର୍ ଲାଗି ତ ଇଟା ବାଛୁଥିନି। ଆଉ ଦେଖୁଥିନି ଯେ ଆର୍ କାଣା କାଣା ଅଛେ ବୋଲିକରି। ବାକି ପାଖେ ଟମାଟର୍ ଥିଲା, ଭେଣି ଥିଲା, ତାପରେ ଝୁଲେର୍ ଥିଲା, କର୍ଲା ଥିଲା, ଧନିଆ ଥିଲା, ବହୁତ୍ ରଖିଥିଲେ ଇ ଆଣ୍ଟି। ବାକି ଇନ ଭଲ୍ ଲାଗୁଥିଲା ସାମାନ୍ ପତର୍, ବାକି ଟିକେ ମୁଇଁ ନି ଘିନି। ଆର୍ ଆଗ୍କେ ତ ବୁଲ୍ମୁ, ବୁଲି ବୁଲି କରି ଘିନ୍ମୁ ବେନି। ଆରୁ କର୍ଲା ନେମି ବୋଲିଥିନି, ସାଇଡ୍ ନେ ଦେଖୁଥିବେ, କର୍ଲା ଟିକେ ଟିକେ ଦିଶୁଛେ। ତ ସେ କର୍ଲା ଟିକେ ଭଲ୍ ନି ଲାଗ୍ଲା, ଫ୍ରେଶ୍ ନି ଲାଗ୍ଲା, ତ ନି ନିଏନା ବେନି। ଆରୁ ଆଗ୍କେ ଇଟା ଯିମୁ ବେନି, ଆର୍ ଦେଖୁଥିନୁ, ଇଟା ପଇସା ଦେନୁ। ଆଉ ଆମର୍ ଲକି ବାବୁ ଯେନ୍ଟା, ସେ ଦେଖୁଥିଲା ପଛଆଡ଼େ ଭିଡ଼ିଓ ବନେଇ ବନେଇ ମୋର୍। ଏଇଟା ଆମର୍ ସାମାନ୍ ବେଟ୍ନୁ, ଏଇଟା ଏନ୍ତା କିନିରି କରି ଯିମା ମା ବଏଲା। ତ ଦେଖୁଥିନୁ, ଏଇଟା ଆଗେ ପୁରା ଭିଡ଼୍ ଥିଲେ ଲୋକ୍, ଯେନ୍ତା ଭିଡ଼୍ ଯେ କାଣା ସାଇଡ୍ ଦିଆ ଦିନି ହଉଥି। ଆଉ ଖରା ବି ହେନ୍ତା ଜୋର୍ଟେ କରୁଥିଲା, ଖରା ଯେନ୍ତା କରୁଥିଲା ଯେ ତୁଇ ନି କହନା। ଯେ ମୁଇଁ ତ ପୁରା ଝାଲ୍ ନେ ଯେନ୍ତା ଲାଗୁଥିଲା, ଖରା ପୁରା ଚୁରଚୁରି ଯାଉଥିଲା। ଆର୍ ଏଇଟା ଦେଖୁଥିନୁ, ମସଲା ଷ୍ଟଲ୍ ବି ଲାଗିଛେ, ଲୋକମାନେ ଘିନୁଥିଲେ। ଆଖେ ପାଖେ ଆଉ ବଡ଼ ଯେନ୍ଟା କି ତାକର୍ ଲାଗି ତ 10-15 କିଲୋମିଟର ହେବା ନା, ଆମର୍ ଲାଗି ଯେନ୍ଟା କି 2-3 କିଲୋମିଟର ହଉଛେ, ଟିକେ ଗହଲି ଭିତରେ ଏଇଟା, ଯେ ଇ ଆଖର୍ ପାଖର୍ ସବୁ ଲୋକ୍ ଇ ବଜାର ଉପରେ ଏଖା ନିର୍ଭର। ଆର୍ ଇନେ ଖଡ଼ା ନେମୁ ବୋଲିଥିନୁ ଯେ, ଦେଖୁଥିନୁ ଯେ ଟିକେ ଭଲ୍ ନି ଲାଗ୍ଲା। ଆଉ ଏଇନା ଗୁଟେ ସେ କାଁଖେର୍ କାଣା କହେସନ୍ ଯେ ମୁଇଁ ବି ନି ଜାନେ, ଲମ୍ବା ଲମ୍ବାଟା, ଏଇଟା କାଁଖେର୍ ଟାଇପ୍‌ର, ସେଟା ଆମର୍ ଲକି ବାବୁ ନେମୁ ବୋଲିଥିଲା ଯେ ମୁଇଁ ନେଇରେ, ହେଟା ଟେଷ୍ଟ ଭଲ୍ ନି ଲାଗେ ବଏନି, ଆର୍ କହେନି ହେନ୍ତି ବଏଲାକେ ଇଟା ନେଇ ବଏନୁ। ଆର୍ ଇନେ ଆମେ ଆଉ ଗୁଟେ ଜିନିଷ୍ ନୁରୁଥିନୁ, ତ ଦେଖୁନ୍ ଆମେ କାଣା ନୁରୁଛୁଁ ଯେ। ମୁଇଁ ତିନ୍ ଚାର୍ଟା ସେ ଦେଖି ଦେଖିନି ଷ୍ଟଲ୍ ମନକେ, ଯେ କି ସେ ଜିନିଷଟା ନେଇଥି, ବୋଧେ ଆନୁଛନ୍ କି ନି ଆନବାର୍ ଯେ ନି ଦେଖି। ସେ ଜିନିଷଟା ହଉଛେ ଲେମ୍ବୁ। ଲେମ୍ବୁ ନୁରି ନୁରି ବୁଲୁଥିନୁ। ଆମର୍ ବେବିକେ, ଲଭଲିକେ ଯେନ୍ଟା କି ଜର୍ ଆନୁଛେ, ତାର୍ ତୁଣ୍ ତୁଣା ଟିକେ ଟେଷ୍ଟ ନି ଆସବାର୍, ହେଥିର୍ ଲାଗି ଆନିଥିନୁ ଲେମ୍ବୁ, ସରି ଯାଇଥିଲା ନା, ଯେ ମାର୍କେଟ୍ ନେ ମିଲବା କେଁ ବଏନୁ। ଆର୍ ଏଟା ବଜାରରେ ଦେଖୁଥିନି, ଏଟା ଟମାଟର୍ ପଚରାନି, ଟମାଟର୍ ଭଲ୍ ଲାଗଲା ତ ଏଟା ରେଟ୍ ପଚରାନି ଟମାଟର୍। ଆରୁ ଏଟା ବାଛୁଥିନୁ, ଆଉ ଟମାଟର୍ ଆନ୍ମୁ ବଏନି, ଟମାଟର୍ ଆନ୍ନି। ଆଉ ଏଟା ଦେଖୁଥିନୁ ତ ଇନେ କିନି ଆମର୍ ଗାଡ଼ି ମଟର ପ୍ରାୟ ଇଆଡ଼େ ଆଏସି, ଆମେ ଟ୍ରାକ୍ଟର ଟୁକ୍ଟର ରଖିଛୁ କିନି, ଯେ ଟ୍ରାକ୍ଟର ମାନେ ଇଟା ମାନେ ଆଏସି। ତ ଇଆଡ଼େ ଲୋକ୍ ମାନେ ଆମକେ ପ୍ରାୟ ଲୋକ୍ ଚିହ୍ନସନ୍, ସବୁ ଲୋକ୍। ଆଉ କଥାବାର୍ତ୍ତା ବି ହେସନ୍, ସେଥିର୍ ଲାଗି ବି କିନି ମୁଇଁ ସ୍କାର୍ଫକେ ଗୁଡ଼େଇ ଦେଇଛେଁ। ଆଉ ସେ କାଣା ଗା, ଖରା ବି ଯେନ୍ତା କରୁଥିଲା ଯେ କିନି, ଖରାର୍ ଲାଗି ବି କିନି ମୁଇଁ ସ୍କାର୍ଫକେ ବାନ୍ଧି ଦେଇଛେଁ। ତ ଇଟା ଟମାଟର ନପାନି, ଆରୁ ଏବେ ପିଆଜ୍ ଦେଖୁଛେଁ, ପିଆଜ୍ ନେମି ବୋଲିଥିନି। ତ 1 କିଲୋ ଧରି ଦେସି ନା ବଇନି ଆରୁ କହେନି, ପିଆଜ୍ ଥିଲେ ତ କାମ୍ ଦେସି ନା। ହେଟା ତ କୁହିବା ଜିନିଷ୍ ନି ସେ ଯେ କୁହି ଯିବା ନା, ଯେତେ ଦିନ୍ ବି କାମ୍ ଦେବା ନା। ତ ହେଟା କିନି ପିଆଜ୍ ଏଟା କହେନି, ଆରୁ ଏଟା ପିଆଜ୍ ବାଛୁଥିନି, ଆଲୁ ବି ନେମି ବଲୁଥିନି। ତ ଆଲୁ ଏନ୍ତି ରେଟ୍ ଟିକେ ଜାଦା ବଏଲେ ଆମର୍ ଖରିଆର୍ ମାର୍କେଟ୍ରୁ, ଥାଉ ହୋ ବଏନି, ଆର୍ କହେନି, ନି ଆନେ ବଏନି। ଆର୍ ଘରେ ଅଛେ ତାଲେ ବି ଆଲୁ 2-3 ଦିନ୍ ଚଲିଯିବା, ସେଥିର୍ ଲାଗି କିନି ମୁଇଁ ଆଲୁକେ ନି ଆନ୍ନି। ଆଉ ପିଆଜ୍ ଦେଖୁଥିନି ଇଟା, ପିଆଜ୍ ଦେଖୁଥିନି ଆରୁ ଇଟା ପିଆଜ୍ ଓଜନ୍ କଲେ, ଓଜନ୍ କଲାକେ ଇଟା ପିଆଜ୍ ଧରିକିନା ଆମେ ଆସ୍ନୁ ପଇସା ଦେଇକିନା। ତ ଇଆଡ଼େ କିନି ଆମର୍ ବାବୁ ଯେନ୍ଟା ପଛେନେ ଅଛେ, ଆଉ ଇଟା ଦେଖୁଛେ ମତେ, ତୁଇ କାଁ କାଣା ଘିନୁଛୁ ଘିନ୍, ମୁଇଁ ଭିଡ଼ିଓ ବନଉଛେଁ ବଏଲା, ଆଉ ସେ ଇଟା ଭିଡ଼ିଓ ବନଉଛେ। ଆଉ ମୁଇଁ ଆଗେ ଆଗେ ଚାଲୁଛେଁ। ଆର୍ ଲୋକମାନଙ୍କୁ ଦେଖିଲେ ନିକେ ସେ ଫାର୍ଷ୍ଟ ଟାଇମ୍ ଇଟା କରୁଛୁଁ ନିକେ, ତ ସେ ଟିକେ ଲାଜେ ହେଇଯାଉଛେ। ତ ମୁଇଁ ପଚରାନି, ଇନେ ଲେମ୍ବୁ ମିଲବା କେଁ କେନ୍ କେନ୍ ଆଡ଼େ ବଏନି ଯେ, ଏଟା ସେ ଲୋକ୍ କହୁଥିଲେ, ହିଆଡ଼େ ମାର୍କେଟ୍ ଆଡ଼କେ ଯାଇ ଦେଖ, ସିଆଡ଼େ ଭେଲ୍ ମିଲବା, ଆମେ ତ ନି ଆନବାର୍ ବଏଲେ। ଆର୍ ଦେଖୁଥିନୁ ବୁଲି ବୁଲି ଲେମ୍ବୁ କେନେ ମିଲବା କେଁ ବଏନୁ ଆରୁ। ଆଉ ଇଟା ଖାଲି ପିଆଜ୍, ଟମାଟର୍, ଆଲୁ ଇଟା ମାନେ ଜାଦା ବସିଥିଲା ବଜାରେ। ବାକି ସାମାନ୍ ବହୁତ୍ ସାରା ହେଇଥିଲା ଯେ, ଜାଗା ଟିକେ ଛୋଟ୍ ଆଉ ସାମାନ୍ ଜାଦା ଆଉ ଲୋକ୍ ବି ଜାଦା, ସେଥିର୍ ଲାଗି କିନି ପୁରା ଭିଡ଼୍ କିନି, ଭିଡ଼୍ ଟାଇପ୍ର ପୁରା ଲୋକମାନେ ସେ ଇଟା ଭିଡ଼୍ ଭାଟକା ଅଧିକା ହେଇଯାଉଥିଲା, ଜଗି ଜଗି କରି ରାସ୍ତାନେ ଆଏବାକେ ପଡୁଥିଲା। ଆଉ ଇଟା କାକେର୍ ଘିନ୍ମୁ ବୋଲୁଥିନୁ, ଦେଖୁଥିନୁ, ତ ମତେ କୁବି ଘିନ୍ମି କେଁ ବଏନି, କୁବି ଦେଖିନି ତ ସେନେ କିନି ପୁରା କିରା ମାନେ ଥିଲା, ଭଲ୍ ନି ଲାଗଲା, କିରା ଖେଲା ମେତାଲ୍ ହେଲା ଯେ ହେଟା କିନି ଭାଗି ଆସ୍ନୁ ଅଲଗା ଆଡ଼କେ। ଆଉ ଇଟା ଦେଖୁଥିନୁ ଗୁଟେ ଚିପ୍ସ ଟାଇପ୍ର ଏଟା ଦେଖୁଥିନି ଯେ ସେ ପାଖେ ଗୁଟେ ଥିଲେ ନନୀ ଗୁଟେ, ନନୀ ବଲ୍ ସେନେ ଟୁକେଲ୍ ଗୁଟେ ଯେ ସେମାନେ କିନି ଏଟା କେନ୍ ଚିପ୍ସ ଗୋ ବଏନି ଯେ ଏଟା କହୁଥିଲେ, ସେମାନେ ନଉଥିଲେ କିନି ଯେ ମୁଇଁ ପଚରାନି, ଏଟା କାଣା ନଉଥିଲ ଯେ ନଉଛ, ନପଉଛ କିନି ସେମାନେ ଯେ, ଏଟା ଆଲୁ ଚିପ୍ସ ଗୋ ବଏନି ଯେ, ଆଲୁ ଚିପ୍ସ ଏନ୍ତାଟା କେଁ ବଏନି ଆର୍ ହେଟା କହେନି ଯେ ସେମାନେ ନାଇଁ ଗୋ ଏଟା ଏନ୍ତାଟା ବୋଲୁଥିଲେ। ଆଉ ହେଟା ଦେଖୁଥିନି ଯେ ଦେଖିନି, ବାକି ମକେ ଟିକେ ମନ୍କେ ନି ଲାଗ୍ଲା, ପୁରା ମୁଟା ମୁଟା ହେଇକିନା ଭଲ୍ ନି ଥି। ସେ ବାବୁ ଆମର୍ ଲକି କିନି ନୋ ଗୋ ମା, ଟ୍ରାଏଲ୍ କର୍ମା, କହିଲା ନାଇଁ ରେ, କାଁ ଏଟା ମେସେ ମୁସା ଥିସନ୍ ମାନେ ବଏନି ଆରୁ କହେନି। ତ ସେଥିର୍ ଲାଗି ଭାଗି ଆସ୍ନୁ। ଆଉ ଇଆଡ଼େ ଆସିଲା ବେଲ୍କେ ଭିଡ଼୍ ଯେତ୍କି ହେଇଛେ ଯେ ନି କହୁନ୍ ନା। ଏଟା ଆଉ ଭିଡ଼୍ ଅଧିକ୍ ଥିଲା, ତ ଜଗି ଜଗି କରି ଆଏବାର୍ ପଡୁଛେ, ସେ ମୋର୍ ପଛେ ପଛେ ଆସୁଛେ। ଆର୍ ଇଟା ଦେଖିନି ଇନେ ଅଛି କେଁ ଲେମ୍ବୁ ବଏନୁ ଆରୁ, ତ ଲେମ୍ବୁ ନି ଥି, ତ କର୍ଲା ଭଲ୍ ଲାଗ୍ଲା, ନେମି କେଁ ବଏନି, ତ ଟିକେ ପସନ୍ଦ ନି ଲାଗ୍ଲା, ପୁରା ମରମରା ହେବାର୍ ହେଇଯାଇଥିଲା କର୍ଲା ବି, ଫ୍ରେଶ୍ ନି ଥିସି, ବାକି ଦେଶୀ କର୍ଲା, କାଲିରୁ କି ପରଦିନରୁ ତୁଲିଥିବେ କି ଜାନେ, ଟିକେ ଝଅଁଲି ଗଲା ମେତାଲ୍ ହେଇଥିଲା, ସେଥିର୍ ଲାଗି। ଆଉ ଜହ୍ନି ଫ୍ରେଶ୍ ଦିଶୁଥିଲା, ତ ଜହ୍ନିକେ ଏନ୍ତି ନେବି ବଏନି। ଆଉ ଜହ୍ନି ଏଟା ଆନ୍ନୁ, ଭଲ୍ ଲାଗ୍ଲା ଦେଶୀ ଜହ୍ନି, ନିଜର୍ ଘରେ କମାଲାଟା ବଏନି ଆରୁ ଆନ୍ନୁ। ଏଟା ନପଉଛନ୍, ଯେନ୍ଟାକି ଓଜନ୍ କରିଦଉଛନ୍ ଆମକୁ ଜହ୍ନି। ଆଉ ଇଟା ଯେନ୍ତା କଲେ ବି ଗୁଟେ ଘରେ ନେ ଚାଷ୍ କଲାଟା ଗୁଟେ ଅଲଗା ଲାଗ୍ସି ନା, ଯେନ୍ତା କଲେ ବି ତାର୍ ଟେଷ୍ଟ ଅଲଗା ଲାଗ୍ସି ଆଉ ତାର୍ ଗୁଟେ ଅଲଗା ଇଟା ଥିସି ନା ଜହ୍ନି। ତ ଭଲ୍ ଲାଗ୍ସି। ତ ଆମର୍ ଘରେ ତ ଛୁଆମାନେ ନି ଖାଅନ୍ ନା କିନି ଜହ୍ନି ଇଟା ମାନକେ, ନି ଖାଏଲେ ନି ଖାଅ, ଆମେ ଖାଏମୁ ବଏସୁଁ। ଆର୍ ଇଟା ନପଉଥିନି। ଆଉ ଆମର୍ ଘରେ ଯେତେ ତୁନ୍ ଶାଗ୍ ବି ହେଲେ କିନି ଇଟା ଘିନ୍ନୁ ଏତ୍କି, ଇଟା ଆଜି ଆର୍ କାଲ୍କେ 2 ଦିନ୍ ନ, 2-3 ନମ୍ବର୍ ଦିନ ଫେର୍ ଆନିଯିମୁ ତୁନ୍ ଶାଗ୍। ଆରୁ ସବୁଦିନ୍ ଏଖା ଯାଏସୁଁ ନା କିନି ଖଡ଼ିଆରେ, ଆମର୍ କାମ୍ ଥିସି ନା। ତ ସବୁଦିନ୍ ଏଖା ଖଡ଼ିଆର୍ ଯିବାକେ ପଡ଼୍ସି। ତ ସେନରୁ ଏଖା ଆମେ ଡେଲି ମାର୍କେଟ୍ରୁ ଆନ୍ସୁଁ। ଆର୍ ଇଟା ବାଇ ଚାନ୍ସ ଇଟା ଆମେ ଭାଗି ଯାଇଥିନୁ। ଇଟା ଦେଖୁଛନ୍ କେନ୍ତା ସାଇଡ୍ ସାଇଡ୍ ନେ ବସିକିନା ଇଟା ମାନେ ସଭେ ତୁନ୍ ଶାଗ୍ ବାଛୁଛନ୍। ଆଉ ଆମର୍ ବାବୁ ଟିକେ, ଲକି ବାବୁ ଟିକେ ଲାଜା ଲାଜା ହେଇକରି ସୁଟିଂ କରସି କି ଲୋକ୍ କହେବେ, ଖରାପ୍ ଭାବବେ ଗୋ ମା, ଆମକେ ସୁଟିଂ କରୁଛ ତ ବଲବେ ଆଉ କହେବେ, ଏନ୍ତି ଭାବସି। ବାକି ଇଟା ମୋବାଇଲ୍‌କେ ଚୁପ୍ ପଡ଼ିକିନା ଏଟା କରୁଛେ। ତ ଇଆଡ଼େ ମାର୍କେଟ୍ ଭିତରୁ ଯେନ୍ଟା କି ଆମେ ଅଧା ଦୂର୍ ବୁଲନୁ, ଅଧା ଦୂର୍ ନି ବୁଲିନା। ଆମର୍ କାମ୍ ସରିଗଲା, ଭାଗି ଆସ୍ନୁ। ବାକି ଲେମ୍ବୁ ପଚରି ପଚରି ବୁଲନୁ। ଏଡ଼େ ବଡ଼୍ ବଜାର୍ରେ ଲେମ୍ବୁ ନି ମିଲଲା। ତ ଥୋରେ ବଇନି ଆର୍ କହେନି, ଖଡ଼ିଆରୁ କାଲ୍‌କେ ଆନ୍ମୁ ପଛେ, ଥେଇଦିଅ। ଆଚାର୍ ଉଚୁରି ସାଙ୍ଗେ ଗୁଟେ ଦିନ୍ ଆଜି ଆଡ଼ଜଷ୍ଟ କରିଦେମୁ ନା, ଖାଏବା ନା ବଇନି। ଆର୍ ଇଟା ବାହାରକେ ବାହାରଲା ବେଲେ ଇଟା ରାସ୍ତା ତରା ତରା କପଡ଼ାର ଷ୍ଟଲ୍ ଲାଗିଥିଲା। ତ ଇଟା କପଡ଼ା ଦେଖିନୁ। ତ ଶାଢ଼ୀ ଗୁଟେ ଭଲ୍ ଲାଗଲା, ସମ୍ବଲପୁରୀ ଶାଢ଼ୀ ଯେନ୍ଟା ମୁଇଁ ଦେଖୁଥିନି। ଆରୁ ବନେ ଷ୍ଟଲ୍ ମାନେ ଲାଗିଥିଲା ନା ପୁରା କପଡ଼ାରଟା। ଭଲ୍ ବି ଶାଢ଼ୀ ମାନେ ଭଲ୍ ଭଲ୍ ଦିଶୁଥିଲା। ଏଟା ଦେଖୁଥିନି ଆରୁ ଏଟା ଭଲ୍ ଲାଗଲା। ଗୁଟେ ମୁଇଁ ମନ୍ ବି ଲାଗିଥିଲା ନା, ବାକି ଥାଉ, ଆର୍ ଦିନେ ଆସ୍ଲେ ଘିନ୍ମୁ ବଇନି। ଆର୍ ମୁଇଁ ବଜାରର୍ ଶାଢ଼ୀ ଏଖା ନି ଘିନେ ନା, ମୁଇଁ ବରଗଡ଼ ଆଡ଼େ ଯେହେତୁ ଯାଏସିଁ, ସବୁ ବରଗଡ଼ ଆଡ଼ୁ ଆନ୍ସି। ବରଗଡ଼ ଆଡ଼େ ଏକ୍ ସେ ଏକ୍ ସୁନ୍ଦର୍ ସୁନ୍ଦର୍ ଶାଢ଼ୀ ପୁରା ମିଲ୍ସି ଭଲ୍ ପ୍ରାଇଜ୍‌ରେ, ସେଥିର୍ଲାଗି ହିଆଡ଼ୁ ଏଖା ମୁଇଁ ଆନ୍ସି। ଆର୍ ଇଟା ଆସ୍ବା ବାଟେନେ ଇଟା ସେ ଖୁରିଗିନାର ବି ଷ୍ଟଲ୍ ଲାଗିଥିଲା, ଯେ କି ବର୍ତନ୍‌ର, ଯେଟା କଂସା ସାମାନ୍, ତାପରେ ଇଟା ରଙ୍ଗ୍ ସାମାନ୍, ଷ୍ଟିଲ୍ ସାମାନ୍ ସବୁ ଥିଲା। ତ ଇଟାକେ ବି ଟିକେ ଟିକେ ସୁଟିଂ କରିଦେଇଛେ। ଆଉ ଇଟା ଆସ୍ନୁ, ସବୁ ସାମାନ୍ ଇନେ ମିଲ୍ସି। ଇଟା ମାନେ ଦେଖୁନ୍, ଆଉ ଇଟା ଆସ୍ନୁ ଆମେ ବେଲେ ଖରା ପୁରା ଜୋରସୋରରେ କରୁଥିଲା ନା, ଖରା ଯେନ୍ତା କରୁଥିଲା ନି କୁହୁନ୍ ନା। ଆଉ ଗୁଟେ କଥା ଜାନ୍ସନ୍ କେଁ, ଯେନ୍ଟା କି ଆମେ ତରବୁଜ୍ ଦୁଇଟା ଘିନ୍ନୁ, ଭିଡ଼ିଓ ବନାବାଟା ଭୁଲି ହେଇଗନୁ ଯେ ତରବୁଜ୍ ଘିନ୍ନୁ, ଦୁଇଟା ତରବୁଜ୍ ଘିନି ଦେଇଛୁଁ, ଆରୁ ଝୁଲା ନି କି ମୁନା ନି, ସେଟା କିନି ଧର୍ମୁ କେନ୍ତା କରି? ଯଦି ବି ଧର୍ମି ବେଲେ ମୁଇଁ ଏନ୍ତି ଗାଡ଼ି ଚଲେଇ ନି ହେ, ଢୁଲି ଢୁଲା ଯିବା, ପଡ଼ିଯିବା ବଏନୁ ଆର୍ କହେନୁ। ଆମର୍ ଗାଁ ରାସ୍ତା କେନ୍ତା, ଯିବାର ରାସ୍ତା, NH ରାସ୍ତା କେନ୍ତା ସୁନ୍ଦର୍ ହେଇଛେ ଗାଇସ୍, ଦେଖୁନ୍। ଆର୍ ଭିଉ ବି କେନ୍ତା ମସ୍ତ ଆସୁଛେ, ଆରୁ ବଢ଼ିଆ ବି ଦିଶୁଛେ। ତ ଇଟା ତରବୁଜ୍‌ର କଥା କହୁଥିନି ଯେ କି ତରବୁଜ୍‌କେ ମୁଇଁ ମୋର୍ ସ୍କାର୍ଫ ଖୁଲିକିନା ସେ ତରବୁଜ୍‌କେ ଗଣ୍ଠେଇଥିନି, ଯାହାକି ନି ପଡ଼ବା ବୋଲିକିନା। ଆର୍ ସ୍କୁଟିର ସେ ଗୋଡ଼୍ ନି ମାରସନ୍ କେଁ, ସେନେ ରଖ୍ନୁ ଆର୍ ଆସ୍ନୁ ଇଟା। ବାକି କିଛି ନି ହେଇ, ଝୁଲା ଗୁଟେ ନେଇଥିଲେ ଆଉ ଟିକେ ସୁବିଧା ହେଇଥିତା ଆମ୍‌କେ। ଝୁଲା ନି, ମୁନା ଯେନ୍ଟା କହେସନ୍, ଝୁଲା କି ମୁନା ଯେ, କିଏ କେନ୍ଟା କହେସନ୍ ଯେ ମୁଇଁ ନି ଜାନେ। ବାକି ମୁଇଁ ମୁନା ବି କହେସିଁ ଆର୍ ଝୁଲା ବି କହେସିଁ ନା। ଆପଣମାନେ କେ କେନ୍ଟା ବୁଝବେ ଯେ ସେଟା ବୁଝବେ ନା। ଆଉ ଇଟା NH ରାସ୍ତା, ଆମର୍ ଇଆଡ଼େ କିନି ଡଙ୍ଗର୍ ପର୍ବତ୍ ଅଧିକ୍ ଥିସି। ଯେନ୍ ଆଡ଼େ ଯିବ, ଗୁଟେ ଗାଁକେ ଗୁଟେ ଡଙ୍ଗର୍ ହେନ୍ତି ଥିସି। ବେଲେ କିନି ଇଟା ଦୁଇ ଆଡ଼େ ଜଙ୍ଗଲ୍ ଟାଇପ୍‌ର ଥିଲା। ଆଉ ସୁନସାନ୍ ଦିଶୁଛେ, ବାକି ଗାଡ଼ି ମଟର୍ ଆନା ଜାନା ହଉଥିସି ନା ସବୁବେଲେ। ଆଗେ ଦୁଇ ତରାକେ ଏଟା ଗଛ୍ ଖୁଟ୍ ବେଶୀ ଅଛେ ଯେ ଏନ୍ତା ଦିଶସି। ଆରୁ ଇଟା ଫୋର୍ ଲାଇନ୍ ଏ, NH ରାସ୍ତା, ଯେନ୍ଟା କି ରାୟପୁର ଯାଏସି ଡାଇରେକ୍ଟ ଆମର୍ ଇଆଡ଼ୁ ରାଜଖଡ଼ିଆରୁ। ଏଟା ମୁଇଁ ଦେଖଉଥିନି ଯେ କି ଇ ଜାଗା ମାନେ ସବୁ ଇଆଡ଼େ ଟିକେ ସାଇଡ୍ ନେ ନି ଦିଶୁଛି ନା, ଇଆଡ଼େ ସବୁ ଆମର୍ ଗାଡ଼ି ମାନେ ଆଏସି ଆର୍ ଜୁତ୍ସି। ଇଟା ସବୁ ଆମର୍ ଗାଡ଼ି କାମ୍ କରିଛେ ବୋଲିକିନା ଏଟା କଥା ହେଇ ହେଇ ଆସୁଥିନୁ, ଦେଖଉଥିନି ଆମର୍ ବାବୁକେ। ଏଟା ଆସୁଥିନି ବେଲେ ଇ ଗାଁ ଲୋକମାନେ ବଢ଼ିଆଁ, କଥାବାର୍ତ୍ତା ସବୁ ବଢ଼ିଆଁ। ହେଥିର୍ଲାଗି ଏଖା କିନି ଆମେ ଏତ୍କି ଦୁରିଆ ଦୁରାକେ ଆମର୍ ଗାଡ଼ି ମଟର୍‌କେ ଆନିକିନା ଛାଡ଼ି ଦେସୁଁ। ସେମାନେ କାମ୍ କରବେ, ସେମାନେ ଏଖା ପଇସା ପତର୍ ସବୁ ସେମାନେ ଏଖା ନି ଦେବେ। ଆମେ ଦିଅ କି କାଣା ବି ନି ବଲୁଁ ସେମନକେ। ଆଉ ଇଟା ଆସୁଛୁଁ ତ ଖରା ଯେନ୍ତା ଜୋରସୋରରେ କରୁଥିବା ଯେ ନି କହୁନ୍ ନା। ଖରା ତ ଯେନ୍ ଘାଏ କରୁଛେ ଯେ ପୁରା ବନେ କରିଦଉଛେ ଖରା। ଆଉ ଇଟା ଆସୁଛୁଁ, ସାଇଡ୍ ସାଇଡ୍‌ରୁ ମତେ ଗାଡ଼ି ଚଲା ତରା ତରା ନେ ବୋଲିକରି କହୁଥିଲା, ତ ତରା ତରା ନେ ମୁଇଁ ଇଟା ଗାଡ଼ି ଚଲେଇକରି ଆସୁଛେଁ। ଆଉ ଇଟା ଗୁଟେ କେନ୍ଦୁ ଗଛ ଅଛେ ଗାଇସ୍, ଜାନଲେ କେଁ, ଯେନ୍ଟା କି କେନ୍ଦୁ ଛୋଟ୍ ଛୋଟ୍ ହେଲା ବେଲୁନ୍ ଆମେ ଦେଖି ଦେଖି ଆସୁଛୁଁ। ତ କେବେ ପାଚବା ବୋଲିକରି ଆଜି ପାଚିଛେ ସେଟା। ପାଚିଛେ ଯେ ଦେଖନୁ, ଦେଖଲାକେ ଏଟା ଉତିରନୁ, ଉତିରଲାକେ ମତେ ବୋଲଛେ କିନି ସେ ଆମର୍ ବାବୁ, ଏଟା ଲୋକ୍ ଦେଖଲେ କେଁ ବଲବେ, କେନ୍ଦୁ ଝାରି ଇଛତ୍ ବଲବେ ଆର୍ କହେବେ କେଁ ବଲବେ ବଲନୁ। ଏଟା ଜାଗା ଲୋକ୍ ବି ନି ଥି, ବାକି ଆନା ଜାନା ରୋଡ୍ ନେ ଆର୍ ଆନା ଜାନା ନି ହେବେ କେଁ ରାସ୍ତା ନେ ଲୋକ୍ ମାନେ, ତ କିଏ କାଁ ବଲବା? ଗଲା ବେଲେ ହେନ୍ତି ବି ଲୋକ୍ ମାନେ ଝାରିକିନା ଖଉଥିଲେ ଆମେ ଦେଖିଥିନୁ, ଆର୍ ଆସ୍ଲା ବେଲେ କିନି ଏନ୍ତି ଆମେ ଝାରୁଛୁଁ। କିଏ କାଏଁ ବଲବା? ଏଟା ମୋର୍ ତରବୁଜ୍ ଛିଟି ଯାଇଥିଲା ନା, କହିଥିନି ଯେ, ଇଟା ସ୍କାର୍ଫ ନେ ଗୁଡ଼େଇଛେଁ ବଲିକରି, ଇଟା ଫେର୍ ଗୁଡ଼ଉଛେଁ ସେଟାକେ। ବାଡ଼ି ଗୁଟେ ବେଟନି, ଆରୁ ଇଟା ଝାରୁଛେଁ, କେନ୍ଦୁ ଝାରୁଛେଁ। ଆରୁ ଏଟା କେନ୍ଦୁ ମିଲଲା ବି, 8-10ଟା ପଡ଼ଲା, ଝାରନୁ, ଆଉ ଖେନୁ ବି ଦି ତିନିଟା, ଭଲ୍ ଲାଗଲା। ତାପରେ ଇଟା ମୁଇଁ ବେଟୁଛେଁ କେନ୍ଦୁ ଫଲଲାଟା ମନକେ। ଆରୁ ଇଟା ଚାହାର୍ କେନ୍ଦୁ କାର୍ କାର୍ ଆଡ଼େ ମିଲସି ଯେ କମେଣ୍ଟ କରବେ। ଆମର୍ ଆଡ଼େ ଚାହାର୍ ବି ପାଚୁଛେ ନା, ଇଟା ସାଇଡ୍ ସାଇଡ୍ ନେ ଥିସି। ଆମର୍ ଗାଁ ପାଖେ ବି ଅଛେ ଗଛ୍ ମାନେ। ଆମର୍ ଖେତେ ବାକି ନି ନା, ଖେତେ ଥିଲେ ମୁଇଁ ଭିଡ଼ିଓ ବନେଇକରି ଦେଖେଇ ଦେତି। ଯଦି ବି ଯିବି ହିଆଡ଼େ ମାନେ, ଦେଖୁନ୍ ଇଟା କେନ୍ଦୁ ମୁଇଁ ଦେଖଉଥିନି, ଟିକେ ଟିକେ ଆସିଛେ ଭିଡ଼ିଓ ନେ, ଭଲ୍ କରି ସୁଟ୍ କରି ନି ଜାନଲା। ତ ନୂଆ ନୂଆ ସୁଟିଂ କରୁଛେ ଗାଇସ୍, ଭୁଲ୍ ହେଲେ ଟିକେ କହେବେ, କମେଣ୍ଟ କରବେ କି ମୋର୍ ଭଏସ୍‌ରେ ବି କିଛି ଭୁଲ୍ ଚୁକ୍ ଥିଲେ କମେଣ୍ଟ କରବେ, କହେବେ, ଆଉ ଟିକେ ବତାବେ, ଶିଖାବେ। ଆପଣମାନେ ଯଦି ବି ସପୋର୍ଟ କରବାର୍ ଲାଗି ଚାହେବେ ବେଲେ ଟିକେ ସପୋର୍ଟ କରବେ, ଆଉ ଭିଡ଼ିଓକେ ଲାଇକ୍ ଗୁଟେ କରବେ, ସେୟାର ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ। ଆଉ ଆମର୍ ଭିଡ଼ିଓ ଟିକେ ଯେନ୍ତା ଗ୍ରୋଥ୍ ହେବା, ଟିକେ ଆମକୁ ହେଲ୍ପ କରବେ। ତ ଇଟା କେନ୍ଦୁ ବେଟୁଥିନୁ, ତ ବାବୁ ବଏଲା କିନି ଲକି ମତେ, ତୁଇ ଘୁଚ୍ ଗୋ ମା, ମୁଇଁ କରସି ବଏଲା। ଯେ ନେଇ ରେ, ତୁଇ କାହା କାହାକେ ମାରି ମୁରା ବି ଦେବୁ, ମୁଇଁ ଲୋକ୍ ଦେଖି ଦେଖି କରି ମାରମି ବଏନି, ଆର୍ କହେନି। ଆରୁ ଇଟା ମୁଇଁ ମାରୁଥିନି ଯେ ଖରା ହେଲା ନା, ଚାଲ୍ ଯିମା ନା ବଏଲା। ଆର୍ ଇଟା ଆମେ ଭାଗି ଆସ୍ନୁ, ଭାଗି ଆସ୍ନୁ ଆରୁ ଇଟା ଗାଡ଼ି ନିକେ ଭାଗି ଆସ୍ନୁ। ଆର୍ ଯଉନା ଚାଲ୍ ବଏନୁ ଆର୍ ଆସ୍ନୁ। ଆର୍ ଇଟା ଆସୁଛୁଁ। ଆଉ ଭିଡ଼ିଓ ଟିକେ ଭଲ୍ ଲାଗଲେ ଟିକେ ଲାଇକ୍ ଗୁଟେ କରିଦେବେ, ନି ଭୁଲବେ। ନୂଆ ନୂଆ ବ୍ଲଗ୍ ବନଉଛୁଁ, କେନ୍ଟା ଭୁଲ୍ ହଉଛେ, କେଁ ହଉଛେ ଯେ ଟିକେ ଆପଣମାନେ ସପୋର୍ଟ କରବେ। ଯାଇଥିଲେ ବଜାର। ଚାଲ ଯିବା, କେନ୍ କେନ୍ ଜିନିଷ୍ ଆନିଛ ଯେ ଦେଖିମା। ଚାଲ, ଚାଲ। क्या है ये? ये है टमाटो। टमाटो। ये क्या है? गोभी। ये गाइस गोभी है, गोभी। और ये भिंडी। जन्ही। देखो गाइस, जन्ही कैसा है, एकदम पूरा डार्क डार्क, एकदम डार्क। Green green. Dark पूरा ग्रीन। और ये रहा प्याज। प्याज लाए हैं। ये रहा अदरक। अदरक, वो कच्चा मानेंगे ना। और ये रहा तरबूज। तरबूज कितने में मिला? इतना बड़ा है। ये काफी सस्ते में मिला। कितने? 20 का। मात्र 20 का गाइस। ये देखो, ये है तरबूज। मैंने दो ठो लिए थे, एक काट के भैया ने खा लिया है। 20, 40 में दोनों आ गए भाई। ये बहुत ही हरा भरा है, देखो। प्योर गछ का है भाई, गछ का, एकदम गछ का। मेरी माँ ने इतने सब लाए थे। इसको फ्रिज में रखेंगे। ଚାଲ ଯିବା ଫ୍ରିଜକୁ। ହାଇ ଗାଇସ୍, ଇଟା ଆମର୍ ବେବି ସୁଟିଂ କରିଥିଲା। ମୁଇଁ ବି ସୁଟିଂ କରବି, ମୁଇଁ ବି କହେବି, ମୁଇଁ ବି ଏନ୍ତା କରମି ବଲସି, ଆଉ କରସି। ସେ ବି ପୁରା ତରତରାଟା ନା।